Chicken pakora. Hello friends, good evening, ଜୁହାର, ନମସ୍କାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଭଲ୍ ଥିବେ। ଆମେ ଭଲ୍ ଅଛୁ। ଇଭିନିଂରେ ଆପଣମାନଙ୍କୁ ଆମର ଛୋଟ ଭିଡ଼ିଓରେ ବହୁତ ସାରା ସ୍ୱାଗତ ଆର୍ ବହୁତ ଭଲ ପାଇବା। ତ ଏଛେନ୍ ଟାଇମ୍ ହେଇଗଲାନ 7:30, 8 ବାଜବାନ। ଆଉ ଏମାନେ ନୁହେଁ ଆସନ୍, ଆସିଲେ ଆଉ ଫେର୍ ଯାଇଛନ୍ ମାର୍କେଟ। ତ ମତେ ଥଣ୍ଡା ଲାଗୁଛେ ଦେଖୁନ୍। ମତେ କାଣା ଦିନେ ସବୁ ଲୋକେ ସବକେ ଥଣ୍ଡା ଲାଗୁଛେ ନ, ଆଉ ଇନ ତ ବହୁତ ଥଣ୍ଡା ଲାଗୁଛେ। ଆପଣମାନଙ୍କର ଆଡ଼େ କେନ୍ତା ଲାଗୁଛେ କହିବେ। ଆଉ ମୁଇଁ ଏଛେନ୍ ଗୁଟେ ରେସିପିଟା ବନଉଛେ। ମୋର୍ ଭାତ୍ ବନାଲିନ, ଦାଲ୍ ବି ଦୁଇ ପହରଟା ଅଛେ, ସୋୟାବିନ୍ ଭଜା ବନେଇ ଦେଇଛେ। ଏମାନଙ୍କୁ ବନେଇଦେମି, ସେମାନେ କହିଲେ ସୋୟାବିନ୍ ମୁଇଁ ନାଇଁ ଖାଏଁ, ଟମାଟର ଝୋଲ୍ କରିଦେବ ବୋଇଲେ, ଟମାଟର ଖଟା ସେମାନଙ୍କୁ ବନେଇଦେମି। ସେମାନେ ଆସିଲା ପରେ ସେଟା ଗରମ ଗରମ ଖାଇଲା ବେଲେ ବନେଇଦେମି, ଏଛେନ୍ ନାଇଁ ବନେ। ତ ଏମାନେ ବହୁତ ଦିନ ହେଲା ମକା ଆନିକରି ରଖିଥିଲେ, ଆନିଥିଲେ ବେଲେ ମୁଇଁ ଅଧା ଭଜା ବନେଇଥିଲି। ଫେର୍ ଆପଣମାନଙ୍କୁ ଥରେ ସେୟାର କରିଥିଲି କାଣା, କର୍ନ ପାପଡ଼ି, ସେଟା ବନେଇଥିଲି। ତ ଏଛେନ୍ ମୁଇଁ ବନାମି କର୍ନର ପକୋଡ଼ା। ତ ମୁଇଁ କେନ୍ତା ବନଉଛେ ଆପଣମାନେ ଦେଖୁନ୍, ଆଉ କେନ୍ତା କେନ୍ତା ଆପଣମାନେ କରବେ ଆଉ ବନାବେ। ମୁଇଁ ଯେନ୍ତା ବନଉଛେ ହେନ୍ତା ବନାବେ ବୋଲେ ବହୁତ ଟେଷ୍ଟି ଲାଗ୍ବା। ତ ଆପଣମାନେ କଣ୍ଟିନ୍ୟୁ କରୁନ୍ ଭିଡ଼ିଓକେ, ମୁଇଁ ଆପଣଙ୍କୁ ବ୍ୟାକ୍ କ୍ୟାମେରାରୁ ଦେଖାଉଛେ। ତ ଇଆଡ଼େ ଦେଖୁନ୍, ଏଇଟା ଆମେ କର୍ନକେ ଟିକେ ସିଝେଇ ନେଇଥିଲି ଆଉ ନୁନ୍ ଦେଇକରି, ଆଉ ଏଛେନ୍ ମୁଇଁ ଟିକେ ପୁରା ନୁନ୍ ଦେଇଛେଁ, ବେସନ୍ ଦେଇଛେଁ, ଆଉ ଏନେ ମୁଇଁ ଅଦା ଆଉ କଞ୍ଚା ମିର୍ଚାକେ କୁଟି କରି ପୁରା ଛେଚି କରି ଦେଇଛେଁ କୁହନ୍ ତ। ଆଉ ବେସନ୍ ଯେତେ ଲାଗ୍ବା ସେତେ ଦେଇଦେମି, ଆଉ ଭଲସେ ଏଟାକେ ମିଶେଇଦେମି ପୁରା। ପହେଲା ତ ମୁଇଁ ଶୁଖାରେ ମିଶେଇଦେବି ଦେଖୁନ୍, ଆଉ ତାପରେ ପୁରା ଗୁଟେ ବାଇଣ୍ଡିଂ ଯେନ୍ତା ହେବା, ଯେନ୍ତା ପକୋଡ଼ିରେ କରସନ୍ ହେନ୍ତା ଟିକେ, ଆଉ ଯେଇଟା ଟିକେ ଟାଇଟ୍ ଥିବା ପକୋଡ଼ିଟା ଟିକେ ବେଶୀ ସଫ୍ଟ ହେସି, ଯେହେତୁ ଏଇଟା ଗୁଟା ଗୁଟା ଅଛେ, ହେଥିର୍ଲାଗି ଏଇଟା ଏନ୍ତା କରି ପକେଇନେମି, ଗୁଟା ଗୁଟା ଏନ୍ତା ପକାମା। ତ ମୁଇଁ ପହେଲା ମ୍ୟାରିନେଟ୍ କରିଦେସି, ତାରପରେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ। ଆପଣମାନେ ଦେଖୁନ୍, ମୁଇଁ ଏନ୍ତା ଫେର୍ ବନଉଛେଁ। ଆଉ ବେସନ୍ ନାଇଁ, ଇନ କର୍ନଫ୍ଲୋର୍ ଟିକେ ବି ଦେଇଦେମା, ଯେନ୍ତାକି ଟିକେ କ୍ରିସ୍ପି ଲାଗ୍ବା ବେଲେ ବହୁତ ଟେଷ୍ଟି ଲାଗ୍ବା। ମୁଇଁ କର୍ନଫ୍ଲୋର୍ ନାଇଁ ଦେବା ତାହେଲେ ଏବେ ଦେମି, ଆପଣମାନେ ବି ଦେବେ। ଦେଖୁନ୍, ଏଇଟା ଗୋଟେ ହଉଛି ବିସ୍କିଟ୍, ଏଇଟା ଅନଲାଇନ୍ ମଗା ହେଇଥିଲା, ଏଇଟା ନୂଆ ନୂଆ ଲଞ୍ଚ ହେଇଛି, ବେଲେ ଇନ କେନ୍ତା ଅଛେ ଦେଖୁନ୍। ଆଉ ଇନ ପିସ୍ କେତେ, 24 ନା 25 ପିସ୍ ଥିଲା, ଏନ୍ତା ଏନ୍ତା ପ୍ୟାକେଟ୍ ଦେଖୁନ୍। ଆଉ ଏଇଟା ଏବେ ତ ଫାଡ଼େ ନାଇଁ, ଫାଡ଼ଲା ବେଲେ ତ ଆପଣମାନଙ୍କୁ ଦେଖାମି। ଆଉ ଏଇଟା ବିସ୍କିଟ୍ ଅଛେ ଦେଖୁନ୍, ଆପଣମାନେ ଦେଖିପାରୁଥିବେ। ଆଉ ଏଇଟା ଅଛେ ଖଜୁର, ଖଜୁର ତାର ପେଷ୍ଟ କରି କରି ଇନ ପୁରା ପୁର ଦେଇକରି ଏଇଟା ମସ୍ତ ବିସ୍କିଟ୍ ବନେଇଛନ୍। ଏଇଟା ଏନ୍ତା ମସ୍ତ ଫ୍ଲେଭର ଆଉଛେ ନା, ବହୁତ ଟେଷ୍ଟି ଲାଗୁଛେ। ଆପଣମାନେ ବି ମଗେଇ କରି ଥରେ ଖାଇବେ, କିନିକରି ବହୁତ ଟେଷ୍ଟି ଲାଗୁଛେ। ଆର୍ ଇଆଡ଼େ କେକ୍ ଅଛେ, ଯେହେତୁ ଆଜି ମଙ୍ଗଳବାର, ଏଇଟା ଏଗଲେସ୍ ବାଲା କେକ୍, ହେଥିର୍ଲାଗି ମୁଇଁ ନାଇଁ ଖାଇବା ଆଜି। କାଲି ବୁଧବାର ଅଛେ, କାଲି ଖାଇଦେମା। ଆଉ ଇଆଡ଼େ ଦେଖୁନ୍, ମୋର୍ ତେଲ୍ ବି ଗରମ ହେଇଗଲାନ। ଆଉ ଇଆଡ଼େ ମୁଇଁ ମ୍ୟାରିନେଟ୍ କରି ରଖିଥିଲି ମକା, ବେସନ, କର୍ନଫ୍ଲୋର୍, ଯେତେ ଯାବତୀୟ ଜିନିଷ୍ ଦେଇକରି ଆପଣମାନଙ୍କୁ ତ ଦେଖାଲି। ତ ଏଛେନ୍ ପକାମା ଆମେ ଗୁଟେ ପିସ୍, ତେଲ୍ ଗରମ ହେଲାନ କି ନାଇଁ ଟିକେ ଟ୍ରାଏ କର୍ମା। ଲଟକି ନାଇଁ ଯାନ ରେ ବାବା। ତେଲ୍ ତ ଗରମ ହେଇଗଲାନ, ଏଛେନ୍ ସବୁ ଗୁଟେ ଗୁଟେ କରି ଏନ୍ତା ପକାମା। ଏନ୍ତା ଏନ୍ତା କରି ମୁଇଁ ପକେଇଦେମି। ଗୁଟେ ହାତେ ଟିକେ ପ୍ରୋବ୍ଲେମ୍ ହଉଛେ, ଟିକେ ଗଲା ପରେ ଦେଖଉଛେ ମୁଇଁ। ଇଆଡ଼େ ଦେଖୁନ୍, ମୁଇଁ ଗୁଟେ ଗୁଟେ କରି ପକାଲି, ଆଉ କେନ୍ତା ହେଇଛେ ଦେଖୁନ୍ ଆପଣମାନେ। ଲଟକା ଲଟକି କରୁଛେ କି ନାଇଁ ଦେଖମା, ନାଇଁ ଲଟକିବା, ପୁରା ମସ୍ତ ହଉଛେ। ଏଇଟା ଟିକେ ମିଡ଼ିୟମ୍ ଟୁ ଲୋ ଫ୍ଲେମ୍ରେ ଏଇଟା ହେବାକେ ଦେମା ପୁରା ମସ୍ତ। ଆଉ ଫୁଡ଼୍ କଲର୍ ଟିକେ ମୁଇଁ ଦେଇଛେ ଦେଖୁନ୍। ଇଆଡ଼େ ଦେଖୁନ୍, ମତେ ଟିକେ ଭଲ୍ ନାଇଁ ଲାଗ୍ଲା, ଗୁଟା ଗୁଟା ବେଶୀ ମକା ଲାଗୁଥିଲା ଦେଖବାର୍ ନେ, ବେଲେ ମୁଇଁ ଏଇଟା ଟିକେ ଆନ୍ଲି ଆଉ ଟିକେ ଛେଚି ଦଉଛେ। ଆଉ ଆଘରୁ ଅଧାକେ ଆପଣମାନେ ଗ୍ରାଇଣ୍ଡିଙ୍ଗ ବି କରିଦେବେ, ଅଧାକେ ଟିକେ ଦରକଚିଆ ଟାଇପ୍ ଆଉ ପକାବେ, ଆର୍ ଅଧା ଗୁଟା ଗୁଟା ଥିବା ବେଲେ ପୁରା ମିକ୍ସ ହେଇଯିବା ବେଲେ ଭଲ୍ ଲାଗ୍ବା। ମୁଇଁ ଅଧା ତିଆଗେ ଏଇଟା ଛେଚି ଯାଉଛେ, ଆଉ ଅଧା ଗୁଟା ଗୁଟା ଅଛେ ବେଲେ ପୁରା ମିକ୍ସ ହେଇଯିବା ବେଲେ ଭଲ୍ ଲାଗ୍ବା। ମୋର୍ ଟିକେ ଆଇଡ଼ିଆ ମୁଇଁ ହେନ୍ତା ଲଗେଇଛେ, ଆଉ କେନ୍ତା ଲାଗୁଛେ କହେବେ, ଫିର୍ ସେ ବନେଇ ଦେଖମା। ଚାଲୁ। ଆଘରୁ ଟିକେ ବୁଦ୍ଧି ନାଇଁ ହେଲା ମୋର୍ ପାଖେ, ମୋର୍ ମାଇଣ୍ଡ ଟିକେ କାମ୍ ନାଇଁ ଦଉଛେ କେନ୍ତା। ଏଛେନ୍ ଆଉ ଥରେ ଦେଖୁନ୍, ପକେଇ ଦେଖମା କେନ୍ତା ହଉଛେ। ଏବେ ଟିକେ ହେଇଗଲା ନର୍ମାଲ୍। ଏନ୍ତା କରି ସବୁକେ ପକେଇଦେମା, ଯେତ୍କି ଧରାବା। ଦେଖୁନ୍ କେନ୍ତା ମସ୍ତ ହଉଛେ। ଏଟା ଅଧା ହେଲା ଏଟା। ଆଉ ଏଟା ଦେଖୁନ୍, ରେଡ଼ି ହେଇଗଲା ମୋର୍ କ୍ରିସ୍ପି କର୍ନ ପକୋଡ଼ା। କେନ୍ତା ଲାଗୁଛେ କମେଣ୍ଟ ମାଧ୍ୟମରେ ବତାବି। ଦେଖବାର୍ ଲାଗି ତ ଭଲ୍ ଦିଶୁଛେ, ମାନେ ଆସ୍ଲା ପରେ ଟେଷ୍ଟ କରି କରି ବତ କେନ୍ତା ଲାଗୁଛେ କହେମା। ତାପରେ ଆପଣମାନଙ୍କର ସାଙ୍ଗେ ସେୟାର କରମି। ଦେଖୁଥାଉନ୍ ଆଗକେ। ଆଉ ଇଆଡ଼େ ମୁଇଁ ଟମାଟର ଚଟନି ବାଟି ଦେଇଛେ, ଟମାଟର ଚଟନି, ଧନିଆ ପତର୍, ଟମାଟର, ଧନିଆ ପତର୍, ନୁନ୍, କଞ୍ଚା ମିର୍ଚା ଦେଇକରି ଦେଖୁନ୍। ମସ୍ତ ଦିଶୁଛେ, ଏଇଟା ସାଙ୍ଗେ ଏଇଟା ପୁରା ଜମ୍ବା। ଆଉ ଇଆଡ଼େ ପାଣି ବି ଗରମ କରିଦେଇଛେ ପିଇବାର୍ ଲାଗି, ଥଣ୍ଡା ବହୁତ ଲାଗୁଛେ ନା, ହେଥିର୍ ଲାଗି। ତ ଇଆଡ଼େ ଦେଖୁନ୍, ମୋର୍ ଟମାଟର ଚଟନି ବି ରେଡ଼ି ହେଇଗଲାନ, ଭାବରେ ସେ ବାହାରୁଛେ, ବାବାରେ। ଦେଖୁନ୍, ଟେଷ୍ଟି ଟେଷ୍ଟି ଧନିଆ ପତ୍ର ଉପରେ ଦେଇଛେ, ମସ୍ତ ଖୁସବୁ ଆଉଛେ। ଚମକି ଯାଉଥିଲା ଆମର ଆଡ଼େ। ହାଏ ଫ୍ରେଣ୍ଡସ୍, ବହୁତ ଦିନ ପରେ ମୁଇଁ ଆପଣଙ୍କର ସାଙ୍ଗେ ଦେଖା ହଉଛେ, ମୁଇଁ ପଡ଼ିଆକେ ଆସିଛେ ଆଜି। ଟିକେ ବହୁତ ଉଚାର ଉଚାର ଅଛନ୍ ମାନେ ନା ଗୋ। ବେଡ୍ ଅଛେ, ତାର ଉପରେ ଡବଲ କରି କରି ବହୁତ ଥଣ୍ଡା ଲାଗୁଛେ ଆମର ଇନ, ବହୁତ ଥଣ୍ଡା। ମୁଇଁ ହେଲମେଟ ଲଗେଇଥିଲି ବୋଲି ଏନ୍ତା ଲାଗୁଛେ। ବାଲ୍ ଟିକେ ମରକୁଟି ହେଇଯାଇଛେ, ହେଥିଲାଗି ଟିକେ ବାବୁକୁ ବଡ଼ା ଦୁଃଖ ଲାଗୁଛେ। ଥଣ୍ଡା ଲାଗୁଛେ। ଚାଲ ଖାନା ଖୁନି ଗରମ ଖାଏମା, ଜଲ୍ଦି ଜଲ୍ଦି ଶୁଇମା, କାଲ୍ କୁକୁଡ଼ା ଫୁକୁଡ଼ା ନିଜେ କାଟମି। ଇମାନେ ଯୁଡ଼େ କୁକୁଡ଼ା ଆନିଛନ୍ ନା ଗୋ? ଯୁଡ଼େ କୁକୁଡ଼ା ଆନିଛେ। ଯୁଡ଼େ କୁକୁଡ଼ା ଆନିଛେ। କାଟବେ ବେଲେ ଆମେ କାଲି ଖାଇମା ନା। କେନ୍ତା ଧରା ଧରା ବେଶୀ ଦିଶସି। ଏନ୍ତା କର ଦେଖ। ଏନ୍ତା କର। ତ ଆଜି ଛୋଟି ଭିଡ଼ିଓ ଆପଣମାନଙ୍କୁ କେନ୍ତା ଲାଗିଲା କହିବେ। ଭିଡ଼ିଓ ଯଦି ଆପଣମାନଙ୍କୁ ଭଲ ଲାଗିଥିବ, ପ୍ଲିଜ୍ ଲାଇକ୍, ସେୟାର, କମେଣ୍ଟ ଆଉ ସବସ୍କ୍ରାଇବ୍ କରବାକେ ନାଇଁ ଭୁଲବେ। ବାଏ ବାଏ, ଟାଟା, ଗୁଡ୍ ନାଇଟ୍। ଆଜି କେନ୍ତା ଲାଗଲା ମକା ଟିକେ କହ। ମକା? ହେଟା? ପକୋଡ଼ା। ଭଲ ଲାଗଲା ଯେ ମତେ ଟିକେ ଇଛା ନାଇଁ ଲାଗୁथे ଆଉ। ଭଲ୍ ନାଇଁ ଲାଗେ, କାଏଁଥି ଲାଗି ଏମାନଙ୍କୁ ବେସନଟା ଭଲ୍ ନାଇଁ ଲାଗେ, ବେସନ ପକା ହେଇଥିଲା। ଆର୍ ବେଶୀ ଦିନ ବି ହେଇଥିଲା। ଆଜୁ ବାଜୁ ଖାଇବା ଜିନିଷ ଭଲ୍ ନାଇଁ ଲାଗେ, ମତେ ଶିକାର ଝୁରି ଦେଲ, ମୁଇଁ ଖାଇଦେମି। ହେଲା। ଆପଣମାନଙ୍କୁ ରେସିପି ଭଲ୍ ଲାଗିଛେ ବୋଇଲେ ଟ୍ରାଏ କରବେ, ଭଲ୍ ନାଇଁ ଲାଗବା ବୋଇଲେ ଆଉ କାଁ କରମା। ତ ବାଏ ବାଏ, ଗୁଡ୍ ନାଇଟ୍।